କ୍ୟାମେରା ବଢ଼ିଆ। No, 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 no. Kartik ପୁନି ବୁଡ଼୍ ଦେଇ ଯିବାର୍ ଲାଗି ଡଙ୍ଗା ଧରିକରି ଆମେ ବାହାରି ଯାଏସୁଁ ରାତିର୍ 4 ବଜାନୁ। ରାତିର୍ 4 ବଜାନୁ ମୋର୍ ଚାଚା ଆରୁ ମୋର୍ ଭାଇ ଗୁଟେ ଆମକେ ରାତି ଉଠେଇ ଯାଇଥିଲେ। ଫାଇନାଲି ଗାଇଜ୍, ଆମେ ନଦୀକେ ଯିବାର୍ ଲାଗି ଆମେ ବାହାରି ପଡ଼ସୁଁ ଘରୁ। ଆଇବୁ ବୋଲେ ବସ୍ ଷ୍ଟାଣ୍ଡ ଜୁଗିଥିମୁ, ନାହେଲେ ଭାଗମୁ କିନି। ହଁ, ବସ୍ ଷ୍ଟାଣ୍ଡ ଟିକେ ଆଗେ ଅଛୁ ଆମେ। ହଁ? ହେନ୍ତା ତ। ଆରେ ଫୋନ, ଫୋନ। ଆମେ ଡଙ୍ଗା ଉଡେଇ। ଡଙ୍ଗା ଉଡେଇ ଦେଇଛୁ। ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବ। ପୁରା ଏନ୍ତା କୁହୁଡ଼ି କି ପୁରା ଧୋବ୍ ଧୋବ୍ ଦିଶୁଛେ ଗାଇଜ୍, କିଛି ବି ଦିଶବାର୍ ନାଇଁ, ପୁରା ଧୋବ୍ ଦିଶୁଛେ, ମାରେ ତ ଦିଶବାର୍ ନାଇଁ, ପୁରା ଅନ୍ଧାର ଦିଶୁଛେ ପୁରା। ଛନେ ବେଲ୍ ଗଲା ପରେ ଆମର୍ ନଦୀକେ ବି ଖେଦି ଯାଇଥିସୁଁ, ଦେଖି ପାରୁଥିବ ଲୋକମାନେ ଯାଉଛନ୍ କେନ୍ତି, ଡଙ୍ଗା ଉହ୍ଲାବାର୍ ଲାଗି ଯାଇଛନ୍ ନଦୀକେ। ଆମର୍ ଗୁଟେ ଡେଗାମି ବୋଲି ପାନ୍‌କେ ଡୁଙ୍ଗି ଯାଉଛେ, କେତେ ପାନ୍ ଅଛେ ବଏଲା ଆରୁ। No, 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 no. ଏବେ କାଠି ଚିର୍ଲା, ମୁହଁ ମୁହାଁ ଧୁଇ ଯାଉଛେ, ଏବେ ପାନ୍‌କେ ଡେଗାବା, ଦେଖୁଥ କେନ୍ତା ଡେଗାବା। ନହେଲେ ଗାଧି ସାରିଲୁ ଗାଇଜ୍, ଦେଖି ପାରୁଥିବ, ଇଆଡ଼େ ଡୁଙ୍ଗା ଚୋର୍ ଗୁଟେ। କାଏ ସଟ୍ ଗୁଟେ ଦେଖି ପାରୁଥିବ, କେତେ ଟଙ୍କା ତ ନାଇଁ ଜାନେ, ବାକି ସାନ୍‌ଟା ଗୁଟେ, ବେଶୀ ବଡ଼ଟା ବି ନାଇଁ, ସେ ଫୁଟା ବୁଲସୁଁ, ଏ ଫୁଟେଇ ଯାଇଛେ, ଏନ୍ତା ଫୁଟବା ଯେତେ ଦେଖୁଁ, ଚାଲ। ମାଚିସ୍ ବି ନାଇଁ ଜଲୁଛେ, ଏନ୍ତା କୁହୁଡ଼ି ହେଇଛେ ଶୀତର୍ ଲାଗି। ରାତିର୍ କେତେ ବଜାନୁ ଡଙ୍ଗା ଉହ୍ଲେଇଛନ୍ ଯେ ବାବୁ, ଆଜି ଯେତେ ଡଙ୍ଗା ଦିଶୁଛେ ତ ଖାଲି ହଲଦିଆ ହଲଦିଆ ଲାଇଟ୍ ଜଲଲା ବାଗିର୍ ଦିଶୁଛେ। ଖାଲି ସେ ଦୀପ୍ ଦିଶୁଛେ ନା, କିଛି ନାଇଁ ଦିଶବାର୍। ଦେଖ ଗାଇଜ୍, ଏନ୍ତା ହଂସ ତମେ କେବେ ଦେଖି ବି ନାଇଁ ଥିବ, ଖତରା ପୁରା ଗଞ୍ଜା ବାଗିର୍ ଦିଶୁଛେ, ଗଞ୍ଜା କି ହଂସ ଯେ ତ ଜାନି ବି ନାଇଁ ହବା। ଇଆଡ଼େ ଗୁଟେ ଦେଖ ପେପର ଜଲୁଛେ ଯେ। ଜୁଏ ତପବାର୍ ଲାଗି ପେପର ପୁପର ବି ଆନି କୁରାଇଥିଲେ। ଛନେ ବେଲ୍ ଗଲା ପରେ ଏବେ ଟପ୍ ଟାଇମ୍। तारी बहन की चोद। ଚକନି ନେ ଚଲତା ସୁଲତି ରଖିକରି ଚୁଲ୍ ଚୁଲା ଫୁଲ୍ ଚୁଲା ଦେଇକରି ଏବେ ମାଚିସ୍ ମାରୁଥିସି। ମୋର୍ ଭାଇ ମାଚିସ୍ ନାଇଁ ମାରି ପାରୁଥାଏ, ତ ମୁଇଁ ମାଚିସ୍ ମାରସି। ସକାଲ ସକାଲ ତ କୁହୁଡ଼ି ଲାଗି ଥଣ୍ଡା ଲାଗି ଜଲୁ ନାଇଁ ଥାଏ, କେନ୍ତା କେନ୍ତା ଜଲାସି। ମୁଇଁ ଆର୍ ମୋର୍ ଭାଇ କରି ଏବେ ଡଙ୍ଗା ଉହ୍ଲଉଛୁ। ଡଙ୍ଗା ଉହ୍ଲେଇ ସାରିଲା ପରେ ଜୁଆର ଗୁଟେ ଗୁଟେ କରିଦେସନ୍, ବାହାରି ଯାଏସି। ଦେଖ ଇଆଡ଼େ କେନ୍ତା ବମ୍ ଫୁଟୁଛେ, ଫୁଟାବାର୍ ଲାଗି ଦେଖ କେନ୍ତା ବମ୍ ମାନେ ଆନା ହେଇଛେ। ଦେଖି ପାରୁଥିବ ଗୁଟେ ଫୁଟେଇ ଯାଇଛେ, ମାନେ ଥିଲା ଆଡ଼େ ବମ୍ ଫିକବାକେ କରୁଛେ। ଦେଖ ପାଖେ ପାଖେ ଲେସେଇ ଦେଲା, ପଲେଇ ଯାଉଛେ। କୁହୁଲୁଛେ ତ ଫୁଟବା, ଦେଖୁଥ। କୁହୁଲୁଛେ ଖାଲି, ନି ଫୁଟବା। ଦେଖ କେନ୍ତା ଫୁଟଲା ଯେ। ଟପ୍ ଟାଇଗର ବମ୍ ଫିକି କରି ତୁଇ ଚାଲି ଆଇବୁ ବୋଲିକରି ଭିଡିଓ ବନାବାର୍ ଲାଗି କେତେଟା ବମ୍ ଫିକସନ୍ ଆର୍ ବନାବାର୍ ଲାଗି ଟ୍ରାଏ କରସୁଁ। ହେଲେ ତ ସେ ବମ୍ ଭଲସେ ଫୁଟୁ ନାଇଁ ଥେନେ। ଏବେ ମୋର୍ ଭାଇ ଗୁଟେ ବି ଇହାଦେ ଟପ୍ ଟାଇଗର ବମ୍ କେ ଢେର୍ ଲଗଡ଼ାଲା ଭାଇ, ଲଗଡ଼େଇ ଦେଲା, ଚୁଇ ଜଲାଲା ଆରୁ। ନାଇଁ ଫୁଟବା ତ, କୁହୁଲୁଛେ। ଫୁଟଲା ଏବେ। ପୁରା ଉପରକେ ଫିକବୁ, ପୁରା ଉପରକେ ଫିକବୁ। ଭିଡିଓ କର ଭାଉଜ। ପୁରା ଉପରକେ ଫିକବୁ। ଲାଇଟର କେ ନେଇ ଫିକି ଦେନା। ଏବେ ମୋର୍ ଭାଇ ଗୁଟେ ବାଲେ ତୁପଲା ଆର୍ ପଲେଇ ଯାଉଛେ। ଦେଖୁ ତ ଫୁଟବା କେନ୍ତା। ନାଇଁ ଫୁଟବା ତ। ଦେଖ, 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 କୁହୁଲୁଛେ। ବୁଆରେ ବାଲ୍ ଧୁଲ୍ ଛିଟକି ଗଲା ପୁରା। ଆମର୍ ଗୁଟେ ଚକ୍ରି ବମ୍ କା ହାତେ ଫିକ୍ମି ବୋଲଛେ। A few moments later. ଖୁବ୍ ବେଲ୍ ହେଇଯାଇଥିଲା ନେ, ତ ଆମେ ବମ୍ ବୁମା ଫୁଟେଇ କରି ପଲେଇ ଯାଉଥିସୁଁ ନେ ଘରକେ। କୁହୁଡ଼ି ଲାଗି ତ ଟାଇମ୍ ବି ଜାନି ନି ହଉଥେ। ପୁରା ସକାଲ ସକାଲ ପୁରା କୁହୁଡ଼ି ଯେନ୍ ତୁରେ ଢାପି ଦେଇଛେ ତ ପୁରା 7 କି 8 ବାଜି ଯାଇସି ନେ, ସୋର୍ ବି ନାଇଁ ମିଲବା ପୁରା। କୁହୁଡ଼ି ଦେଖି ପାରୁଥିବ, ଯେମିତି କୁହୁଡ଼ି ହେଇଛେ ଯେ ତ କିଛି ବି ନାଇଁ ଦିଶବା, ପୁରା ଧୋପ୍ ଧୋପ୍ ଦିଶୁଛେ, ପୁରା ଅନ୍ଧାର ଦିଶୁଛେ। ନଦୀ ବି ଦିଶୁଛେ କି ନାଇଁ ଯା ସାକ, ନଦୀ ତ ସେ ଖଣେ ନାଇଁ ଦିଶବା। ସବୁ ଏବେ ବାହାରି ପଡ୍ନୁ, ଘରକେ ଯାଉଛୁ ନା ସବୁ। ନଦୀର୍ ଢିପ୍ ଉପରକେ ଆଇଲା ପରେ ଦେଖୁଛ କି ନାଇଁ, ଗଦ୍ଦାରୀ କାମ୍ ମାନେ କରୁଛନ୍। ଆମର୍ ଗାଁ ନେ ବଲେ ଏନ୍ତି ନାଇଁ, କାର୍ ସାଇକେଲ ଲୁଟେଇ ଦେବେ, କାର୍ ଚପଲ ବେଟି ନେବେ, କାର୍ ଚପଲ ଲୁଟେଇ ନେବେ, ଖତରା ଖତରା କାମ୍ ମାନେ କରାହେସି ଯେ। ତ ଗାଇଜ୍, ଏବେ ଘରକେ ଆମେ ଫେରଲୁ ନା, ଫାଇନାଲି। ଦେଖି ପାରୁଥିବ କୁହୁଡ଼ି କୁହୁଡ଼ି ପୁରା ଗାଁରେ ବି କୁହୁଡ଼ି କୁହୁଡ଼ି ପୁରା ଧୋପ୍ ଧୋପ୍ ଦିଶୁଛେ ପୁରା। ତ ଏବେ ଆମେ ଘରକେ ପହଞ୍ଚି ଯାଇଥିଲୁ ନେ, ତ ଭିଡିଓ କେନ୍ତା ଲାଗଲା, ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ ଗୁଟେ କରିଦିଅ।